ହାଏ ଫ୍ରେଣ୍ଡ ମାନେ, ଗୁଡ୍ ମର୍ଣ୍ଣିଂ। ଆଜି ବ୍ରେକଫାଷ୍ଟରେ କାଣା ହେଇଛେ, ଚାଲୁନ୍ ମୁଇଁ ଦେଖଉଛେଁ। ଗୋଟେ ମାନେ ସିଜନାଲ ଫୁଡ୍ ହେଇଛେ, ଦେଖଉଛେଁ, ଚାଲ। ଇଟା ଦେଖୁନ୍, କାହାର ଆଡ଼େ କାଣା କହେସନ୍ କେ ଜାନେ, ଆମେ ତ ଆମେ ବଲାଙ୍ଗୀରରେ କହୁଛୁ ସିଝାମଡ଼ା। ଇଟା ହଉଛେ ୱିଣ୍ଟର ସିଜନରେ ଏକା ବନାସନ୍, ଫୁସ୍ ମାସେ ବନାସନ୍। ଫୁସ୍ ମାସେ ତ ବନି ସାରଲାନ, କିନ୍ତୁ ୱିଣ୍ଟର ଯେହେତୁ ଅଛେ ତାଲି ତ ଆମେ ମାଘ ମାସେ ବି ବନା ହେଇଛେ। କେତେ ବଢ଼ିଆ ଅଛେ ଦେଖୁନ୍। ଚାଲୁନ୍ ଖାମା। ସେଟା ଦେଖୁନ୍, ଭିତରେ ପୁରା ରାଶି ଦିଆ ହେଇଛେ। ବଢ଼ିଆ ଲାଗୁଛେ। ଆଉ ସିଝା ମଣ୍ଡାରେ ରାଶି ଏକା ଦେବେ, ବଢ଼ିଆ ଲାଗ୍ସି। ତାପରେ ପିଠା ବି ବନା ହେଇଛେ। ଏଇଟା ହଉଛେ, କାଣା ରେ, କାକରା ପିଠା କେ ରେ? ସୁଆଁଲି ପିଠା। ପୁରା ଚାଉଲରେ ଏଇଟା ବନିଛେ, ଦେଖୁନ୍ କେତେ ବଢ଼ିଆ ହେଇଛେ। ଏଇଟା ବ୍ରେକଫାଷ୍ଟ ଆଜି ରୋଜଦି ବନେଇଛେ ତ, ସେ ହିଁ ପ୍ରିପେୟାର କରିଛେ ଏଇଟା ସବୁ, କେତେ ବଢ଼ିଆ ଲାଗୁଛେ। ଚାଲୁନ୍ ଖାମା।